ମୁଇଁ ଧନ୍ୟବାଦ ଦଉଛେଁ। ଆଉ ମୋର୍ ବୟସ ବଡ଼ ଥିଲା ଲୋକକୁ ମୁଇଁ ନୂଆଖାଇ ଜୁହାରଟେ କରୁଛେଁ, ଆଉ ମୋର୍ ବୟସ ସାନ ଥିଲା ଲୋକକୁ ଆଶୀର୍ବାଦ ଦଉଛେଁ। ଦେଖ ତ ଇତାର ଗୁଣ, କବିତା କହେଲା ବେଲକେ ଇଟା କାହାର ଗୁଟେ ଆଲା ନା ଫୋନ। ଭୁଜିକେ କାଣା ଭୁଜି ବଲମା, ଭୁଜିକେ କାଣା ଭୁଜି ବଲମା, ନାଇଁ ରାନ୍ଧିଥିଲେ ଲେଠା, ଓ ବନ୍ଧୁକେ କାଣା ବନ୍ଧୁ ବଲମା, ଯେନ୍ ବନ୍ଧୁ ନାଇଁ କହୁଥିବା କଥା। ତୁନ୍‌କେ କାଣା ତୁନ୍ ବଲମା, ଯେନ୍ ତୁନେ ନାଇଁ ଲାଗିଥିବା ନୁନ୍, ଓ ମୁନୁଷକେ କାଣା ମୁନୁଷ ବଲମା, ଯେନ୍ ମୁନୁଷ ଦିହେଁ ନାଇଁ ଥିବା କିଛି ଗୁଣ। ଫୁଲ୍‌କେ କାଣା ଫୁଲ୍ ବଲମା, ଯେନ୍ ଫୁଲ୍‌କେ ନାଇଁ ତୁଲୁଥିବା ମାଲି, ଆଉ ସେ ହାତ୍‌କେ କାଣା ହାତ୍ ବଲମା, ଯେନ୍ ହାତେ ନାଇଁ ବଜୁଥିବା ତାଲି। ଜାଗାଟି ଥିଲେ ଖାଲି, ଏନ୍ତା ଗୁଟେ ଗୁଟେ ଦଉଥିବେ ତାଲି, ଇ ତାଲି ସୁରେ ଆମେ କବିମାନେ କବିତା କହୁଥିମୁ, କେତେ ବେଲିଆ ବି ମଞ୍ଚ ନାଇଁ ପଡ଼େ ଖାଲି। ସେଥିର୍ଲାଗି ମୁଇଁ ମଝି ମଝି ଗୁଟେ ଗୁଟେ ମାଗୁଥିମି ତାଲି। ବେଶୀ ସମିଆ ନାଇଁ ନିଏ, କମ୍ ସମିଆ ଭିତରେ ମୁଇଁ ଗୁଟେ ନୂଆ କବିତାଟେ ଆପଣମାନଙ୍କର ସାମ୍ନାକେ ଆନୁଛେଁ। ଯେହେତୁ ହେଇଛେ ମୋର୍ ପାଲି। ହଁ, ଯେନ୍ତା କି ଅସୁର ଭିତରେ ଶୁକ୍ରାଚାର୍ଯ୍ୟ, ଆଜ୍ କବିର ଭିତରେ ଅଛନ୍ କୃଷ୍ଣାଚାର୍ଯ୍ୟ। ଆପଣ ତ ଦେଖୁଛନ୍, ସେ ଗୁଟେ ଗୁଟେ କରି ସାପ୍ ଛାଡ଼ତେ ଯାଉଛନ୍, ଆଉ ସେ ନିଜେ ସପୁଆ ହେଇକରି ସାପମାନଙ୍କୁ ଛାଡ଼ତେ ଯାଉଛନ୍। ଠିକ୍ ଅଛେ। ଆଉ ତାକର୍ ପାଖେ ଅଛନ୍, ଦେଖୁଥିବେ, ଇ ବାବୁଟା ଏ ଟାଉନ ହଲ୍‌ନୁ କବିତା ପଢ଼ବି ବୋଲି, ଯଦି ଟାଉନ ହଲ୍‌ନୁ କବିତା ପଢ଼ିବା ଚୁଚା, ନାଇଁ ପଢ଼ବା ଚୁଚା ବୋଲି ମୁଣ୍ଡଟା କେନ୍ତା କଲର୍ କରିଛନ୍ ମେସା ଦେଖ, କିଶୋର ସାହୁ, ଯାହାର ସ୍ୱର ନାଇଁ ତାହାକେ ବଲସନ୍ କିଶୋର। ସେ ଅଛନ୍ ମଝି, ସେ ଯେନ୍ ଦିନୁ କବିତା କଲେନ ଧନ୍ଦା, ଦେଖ ତ କିଶୋର ବାବୁର ମୁଣ୍ଡଟା ହେଲା ନା ଚନ୍ଦା ହେଲା। ଲୋକ୍ କହେସନ୍, ବିହା ପରେ ମେହେନ୍ଦି ମୁଡ଼କେ ଚଘସି, ଆମର୍ ମାନକର୍ ମୁଡ଼କେ ଚଘି ପାରନ୍ ହୋ। କିନ୍ତୁ ମୋର୍ ସଢୁ ଯେନ୍ ଅଛନ୍ କିଶୋର ସାହୁ, ଇ ତାକର୍ ଅଛେ କବିତା ଥି କେତନି ଭାଉ, ଇ ତାକର୍ ମୁଡ଼କେ ଚଘି ନାଇଁ ପାରନ୍। କାରଣ ନିଶନା ପଥର ମିଶାଲ ମୁଡ଼ ହେଇଛି, ଚଘଲେ ବି ତଲେ କୁଦୁ। ଇଥି ଖାଲି ଗୁଟେ ସୁବିଧାଟେ ହଉଥିବା, ଯଦି RTO ଛେକୁଥିବେ ଗାଡ଼ି ମଟର, ବଏଲେ ହେଲମେଟ ଯଦି ଚେକିଂ ହଉଥିବା, ଇଟା ଗୁଟେ ନୂଆ ଡିଜାଇନର ହେଲମେଟ ବୋଲି ତାକୁ ଛାଡ଼ି ଦେଇ ପାରନ୍। ଇଟା ଗୁଟେ ସୁବିଧା ହେଇପାରେ। ଓ ଅସୁବିଧାଟା ମୋର୍ ହଉଥିବା, ସକାଲୁ ମୁହଁ ଧୁଇଲା ବେଲକେ କେତେବେଲୁ ଦୂର କପାଲେ ସୋର ନାଇଁ ପଉଥିବେ। ଯେହେତୁ ହେତ୍କି ଦୂର ଚଲା ହେଇଗଲେନ, ତାକର୍ ପାଖେ ଅଛନ୍ ଶିଶିର ପୁରୋହିତ, ସେ ତ ବଢ଼ିଆ ବତରେ ଗାଏସନ୍ ଗୀତ୍, ତାକର୍ଟା ବି ଶୁନବେ। ତାର୍ ଆଗନୁ ମୁଇଁ ବଡ଼, ମୁଇଁ ବଡ଼ ବୋଲି ବୁଢ଼ ମୁଜା ଦୁହେଁ ଦେଲେ ଗାଲି। କବିତା ଦେଖୁନ୍। ମୁଇଁ ବଡ଼, ମୁଇଁ ବଡ଼ ବୋଲି ବୁଢ଼ ମୁଜା ଦୁହେଁ ହେଲେ ଗାଲି। ବୁଢ଼ ବଏଲା ତୋର୍ ଠାନୁ ମୁଇଁ କେତନି କେତେ ଦାମ, ତୋର୍ ଠାନୁ ତ ଏତ୍କା ଇହାଦେ ଦେଖେଇ ଦଉଛେ କାମ। କଣ୍ଟା ଝଣ୍ଟା ଫୁକ୍ ଫେକା ଯେନୁ ପଡ଼ିଥାଉ ଯାହା, ମୁଇଁ ଯଦି ସାଙ୍ଗେ ଥିସି ଅଚିନ୍ତା ପଡ଼ସି ପାହା। ମତେ ମାରିଥିବା ଲୋକଟାକ ଉତାର ଖାଣିକି ଯାସି ଚାଲି, ଧ୍ୟାନ ଦେବେ ଆଜ୍ଞା। ମତେ ମାରିଥିବା ଲୋକଟାକ ଉତାର ଖାଣିକି ଯାସି ଚାଲି, ହେଥି ଲାଗି ତ କହୁଛେ ରେ ମୁଜା, ମୁଇଁ ତୋର୍ ଠାନୁ ବଡ଼ ବୋଲି, ମୁଇଁ ତୋର୍ ଠାନୁ ବଡ଼ ବୋଲି, ମୁଇଁ ତୋର୍ ଠାନୁ ବଡ଼ ବୋଲି। ମୁଲକି ହସି ମେଲା ମୁଜା, ମୁଲକି ହସି ମେଲା ମୁଜା, କହେଲା ରେ ବୁଢ଼ ଶୁନ୍, ତୋର୍ ଠାନୁ ତ ଏତ୍କା ଇହାଦେ ମୋର୍ ଠାନୁ ଅଛେ ଗୁନ୍। କେନ୍ତା ବଏଲେ, ମାନୁଛେ ରେ ଭାଇ, ତୋର୍ ଠାନୁ ମୋର୍ ଦାମଟା ଅଛେ କମ୍। ମାନୁଛେ ରେ ଭାଇ, ତୋର୍ ଠାନୁ ମୋର୍ ଦାମଟା ଅଛେ କମ୍, ହେଲେ କହ ତ, ଘର୍ ଭିତରକେ ଢୁକି ପାରବା, ଅଛେ କେଁ ତୋର୍ ଦମ୍, ଅଛେ କେଁ ତୋର୍ ଦମ୍, ଅଛେ କେଁ ତୋର୍ ଦମ୍? ମୁଇଁ ବଡ଼, ମୁଇଁ ବଡ଼ ବୋଲି ଟିଙ୍ଗାଲି ମାରୁଛୁ ନ ଖାଲି, ମତେ ମାରିଥିଲେ ଘର୍ ବାହାର ସବୁ ସଭେ ଆସନ୍ ଚାଲି। ବୁଢ଼ ବଏଲା ସୋର୍ କରୁଛୁ, ବୁଢ଼ ବଏଲା ସୋର୍ କରୁଛୁ, ସରଫ ଥି ତତେ କାଟସନ୍, ରେଥି, ରେଥି, ଚିପି, ଚିପି, ଗୁଲଗୁଲା କରି ମାରସନ୍। ପହେଲା ଥିସୁ ଡବା ଥି ତୁଇ, ପୁରୋହିତ ଆଜ୍ଞା, ପହେଲା ଥିସୁ ଡବା ଥି ତୁଇ, ଚେପନା ଭିତରେ ମୁଜା, ହେଲେ କାଛର ଭିତରେ ଏସି ଘରେ ମୁଇଁ ମାରୁଥିସି ମଜା, ମୁଇଁ ମାରୁଥିସି ମଜା। ଶୁନଲା ରୁମାଲ କହେଲା ରେ ତୁମେ ବନ୍ଦ କର ତୁମର ଗାଲି, ସେନୁ ରୁମାଲ ଘୁଚି ଆନଲା। ଶୁନଲା ରୁମାଲ କହେଲା ରେ ତୁମେ ବନ୍ଦ କର ତୁମର ଗାଲି, ସୋର କର ତ ମନ୍ଦିର ଭିତରକେ, ପାରବ କେଁ ଦୁହେଁ ଚାଲି, ପାରବ କେଁ ଦୁହେଁ ଚାଲି। ମୁଇଁ ବଡ଼ ବୋଲି କହେଲେ ଚଲବା, ଇ ରୁମାଲଟା ବଏଲା, ମୁଇଁ ବଡ଼ ବୋଲି କହେଲେ ଚଲବା, ରହୁଛେଁ ଲାଡ଼େ ଗେଲେ, କେନ୍ତା ବଏଲେ ଝାକେ ଛନକେ ବାହାରି କରି, ମୁଇଁ ଘେଁସରୁଥିସି ଗାଲେ, ମୁଇଁ ଘେଁସରୁଥିସି ଗାଲେ, ମୁଇଁ ଘେଁସରୁଥିସି ଗାଲେ। ତୁମର ଠାନୁ ବେଲକା ମତେ ସବୁ କରସନ୍ ଜହ, ତୁମର ଠାନୁ ବେଲକା ମତେ ସବୁ କରସନ୍ ଜହ, ପାଉଡର ଓ ଅତର ଥି ମୁଇଁ ବାସୁଥିସି ମହ ମହ, ମୁଇଁ ବାସୁଥିସି ମହ ମହ, ମୁଇଁ ବାସୁଥିସି ମହ ମହ। ସେନ୍ତେ ତାର ପୁଞ୍ଚି ଆଲା ଟୁପି। ଶୁନଲା ଟୁପି କହେଲା, "ହେଇ ଦେ ତୋର କଥା, ସିଂହ ଯୋଉ ଚିତା ଭିତରେ ତୁଇ ହେଇ ଯାଉଥିସୁ ଅଥା।" ଯେତେବେଲେ ଦେଖଲା ଇନକେ ବାକି ଯାଉଥିବା, ସିଂହ ଯୋଉ ଚିତା ଭିତରେ ହେଇ ଯାଉଥିସୁ ଅଥା। ଲୁକର ନାଁ ଭୁଲେଇ କରି ମୁଇଁ କରୁଥିସି ପାଲା। ଲୁକର ନାଁ ଭୁଲେଇ କରି ମୁଇଁ କରୁଥିସି ପାଲା। ଲୋକ୍ କହୁଥିସନ୍ ସାହାରେ ଯାଉଛେ ଅମକା ଟୁପି ବାଲା, ଅମକା ଟୁପି ବାଲା, ଅମକା ଟୁପି ବାଲା। 4 ଖୁଟିଆ ରୁମାଲରେ ବି ତତେ ଧରିଥିଲେ ବଟ, 20 ଖୁଟିଆ ହେଇକରି ତତେ କେବେ ଯାଉ ବଟ। ଯେତେ ଦାମ ତୁମେ ହଅ ବୁଟ ମୁଜା, ତୁମର ଠାନ୍ତା ଗୁଡ଼େ, ଶସ୍ତା ସୁନ୍ଦର ମଜବୁତ ମୁଇଁ, ମୋର ଜାଗାଟା ମୁନେ, ମୋର ଜାଗାଟା ମୁନେ, ମୋର ଜାଗାଟା ମୁନେ। ସବୁ ଶୁଣୁଥିଲେ କପଟା ଧୁତି ଉତ୍ତର ଦେଲେ ତେହେର। ସବୁ ଶୁଣୁଥିଲେ କପଟା ଧୁତି ଉତ୍ତର ଦେଲେ ତେହେର। ମୁଇଁ ମୁଇଁ ବୋଲି କହୁଛ ରେ କେତେ, ତୁମେ କଲି ଭିତରୁ ବାହାର। ଘରେ ତମେ ଛୁଆ ପୁତା ତୁମେ କେତେ ମାରୁଛ ରେ ଡିଂ? ଧ୍ୟାନ ଦେବେ ଆଜ୍ଞା, ଏ ପଦ ତିନିଟାକେ। କେତେ ମାରୁଛ ରେ ଡିଂ? ମୁର୍ରି ହେଇ ତାଲି ମାରୁଛ, ତୁମର ମୁନେ ନାଇଁ ବସି। ଇଜତ ମହତ ସବୁ ଢାପସୁଁ, ଯେନୁ ଥିସୁଁ ଆମେ ଦୁହେ। ଇଜତ ମହତ ସବୁ ଢାପସୁଁ, ଯେନୁ ଥିସୁଁ ଆମେ ଦୁହେ। ଆମେ ନାଇଁ ଥିଲେ ତମକୁ ମାନକୁ ନାଇଁ ପଚରାନ୍ ରେ କିହେ, ନାଇଁ ପଚରାନ୍ ରେ କିହେ, ନାଇଁ ପଚରାନ୍ ରେ କିହେ। ଆମର୍ ସାଙ୍ଗେ ଥିଲେ ତମକୁ ମାନକୁ କହୁଥିସନ୍ ମୋର ମୋର। ଆମର୍ ସାଙ୍ଗେ ଥିଲେ ତମକୁ ମାନକୁ କହୁଥିସନ୍ ମୋର ମୋର। ମରିଗଲା ପରେ ଆମର୍ ଛଡ଼ା ତମକୁ ନାଇଁ କରନ୍ ସୋର୍, ତମକୁ ନାଇଁ କରନ୍ ସୋର୍। ମା ବୁଆ ଲେଖେ ଆମେ ହିଁ ଅଛୁ, ମା ବୁଆ ଲେଖେ ଆମେ ହିଁ ଅଛୁ। ତୁମେ ତ ଆମର୍ ଛୁଆ, ଗେଞ୍ଜି, ଚଡ଼ି, ରୁମାଲ, ମୁଜା, ବୁଟ ଚପଲ ଅଛ ଯାହା। ବଡ଼ ଲୋକକୁ ଆଦରିଥିବ, ବଡ଼ ଲୋକକୁ ଆଦରିଥିବ ଯେ ତୁମର ବଡ଼ଭା ମାଏନ୍, ଯେନ୍କେ ଗଲେ ଯେନୁ ଥିଲେ କହୁଥିବେ ଧେନ୍ ଧେନ୍, ତମକୁ କହୁଥିବେ ଧେନ୍ ଧେନ୍, ତମକୁ କହୁଥିବେ ଧେନ୍ ଧେନ୍। ଧୁତିର୍ ଲେଖା ଘରର୍ ମୁରବୀ, ଇ ଧୁତିର୍ ଲେଖା ଘରର୍ ମୁରବୀ, ଶମ୍ଭୁ ବଏଲେ ମୋର୍, କେଭେ ନାଇଁ ଥିଲେ କେନ୍ସି ଥାନେ ଭାଇ, ଇ ଭାବ୍ କୀର୍ତ୍ତିର୍ ଡୋର୍, ଭାବ୍ କୀର୍ତ୍ତିର୍ ଡୋର୍, ଭାବ୍ କୀର୍ତ୍ତିର୍ ଡୋର୍। କପଟା ଧୁତି ଫାଟଲେ ଯେନ୍ତା, ଲାଷ୍ଟ ପଦକେ ଧ୍ୟାନ ଦେବେ ଆଜ୍ଞା, ଯଦି ସତ୍ କଥା ଆପଣମାନଙ୍କର ତାଲି ଜବାବ ଦେବା। କପଟା ଧୁତି ଫାଟଲେ ଯେନ୍ତା ଇଜତ ଯାଏସି ଚାଲି। କପଟା ଧୁତି ଫାଟଲେ ଯେନ୍ତା ଇଜତ ଯାଏସି ଚାଲି, ଇ ମା ବୁଆ କଲେ ପକ୍ଷାପାତ, ଘର ମିଶି ଯାଏସି ଧୁଲି, ଘର ମିଶି ଯାଏସି ଧୁଲି, ଘର ମିଶି ଯାଏସି ଧୁଲି, ଘର ମିଶି ଯାଏସି ଧୁଲି। ଧନ୍ୟବାଦ। ଦେବେନ୍ଦ୍ର ସାହୁ, ଭୁଲିଆନି, ବଟନି, ବଟନି।